ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ବହୁତ ଦିନ ପରେ ମୋର୍ ଘରୁ ଭିଡ଼ିଓ ଷ୍ଟାର୍ଟ କରୁଛେଁ ଏଇଟା। ଆଉ ଆଜି କେତେ ତାରିଖ ଜାନିଛନ୍? ଆଜି ହଉଛେ 16 ତାରିଖ। ଆଉ ଏଇଟା ଯେନ୍ ଆଜିର ଭିଡ଼ିଓ ସବୁ ମିକ୍ସ ଭିଡ଼ିଓ ଦେଖିବେ ନ ପୁରା। ଆଉ ମୁଇଁ ହେତେ ଦିନ ଭିଡ଼ିଓ ବି ନି ବନଉଥେ ଘରକେ ଆସଲା ଦିନୁ। ମା ଘରୁ ତ ହେଟା କେତେ ଦିନ ଆମେ ପଲେଇ ଆସଲୁନ, ରଜ ଆଗରୁ ପଲେଇ ଆସଲୁନ। ବାକି ସେ ଭିଡ଼ିଓ ମାନେ କାଣା ହଉଥିଲା, ପୁରାପୁରି ଭିଡ଼ିଓ ଛାଡ଼ିଦେଲେ ସେ ଭିଡ଼ିଓ ଡିଲିଟ୍ ହେଇଯାଉଥିଲା। ବୋଲେ 2 ଦିନ 3 ଦିନ ତ ହେନ୍ତେ ହିଁ ପଲାଲା। ତାପରେ ଫେର୍ ଭିଡ଼ିଓ ଏଡ଼ିଟ୍ କରି କରିକିରି ସବୁ ହେଟା ଫେର୍ ଦେଲି। ତ ତାପରେ ହେଥିଲାଗି 2-4 ଦିନ ପୁରା ବିଜି ବି ଥିଲି, ତ ଭିଡ଼ିଓ ବନେଇ ନି ପାରୁଥାଇ। ଇନୁ ଇଆଡ଼କେ ଆପଣମାନେ ଡେଲି ଭିଡ଼ିଓ ଦେଖିପାରବେ। ଆଉ ଡେଲି ଗୋଟେ ଗୋଟେ ରେସିପି ବି ଦେଖମା ଭିଡ଼ିଓରେ। ଆଉ ଆଜି ହଉଛେ ମୋର୍ ବାର୍ଥଡେ। ବାର୍ଥଡେ ହଉଛେ ଆଜି ଜୁନ୍ 16। ଜୁନ୍ 16ରେ ମୋର୍ ରିଏଲ୍ ବାର୍ଥଡେ ଆଉ ଜୁଲାଇ 14ରେ ମୋର୍ ମେଟ୍ରିକ୍ ସାର୍ଟିଫିକେଟ୍ର ବାର୍ଥଡେ, ଦୁଇଟା ବାର୍ଥଡେ ଅଛେ। ତ ବାର୍ଥଡେ ତ କିଛି ବି ହେନ୍ତା ସେଲିବ୍ରେଟ୍ କରବାର୍ ଏକା ନିନ। ବେଲେ ଆଉ ଇଟା ବୋଲଛନ୍, ଇଟା ଯେନ୍ତା କି 17 ତାରିଖ CM ଆସୁଛନ୍ ଆମର୍ ବଲାଙ୍ଗୀରକେ। ବେଲେ ଇଟା ତ ଇ ଭିଡ଼ିଓ ଯେନ୍ ଦେଖୁଛନ୍ ନି କେଁ, ଇଟା 4 ଦିନ ପଛର୍ ଭିଡ଼ିଓ। ଆଉ ହେଦିନ ଆମେ ଯେନ୍ ଦିନ ଆସ୍ଲୁ, ହେଦିନ ସୁଭି ଆଉ ଅମିତ, ଅମିତ ତ ଆଗରୁ ଦିନେ ପଲେଇଥିଲା ନ, ସୁଭି ଆଉ ମୋର୍ ନାନୀ ଆରୁ ମୋର୍ ବାପା, ବାପା ଗଲେ ଛାଡ଼ିଦେଲେ ବରଗଡ଼ରେ, ଆଉ ପଲେଇ ଆସ୍ଲେ। ଆଉ ତାପରେ ଫେର୍ ଘେ ମା ବାପା ଇମାନେ ଇଟା ଅଛନ୍ ତାଲେ ଇନେ। ବେଲେ ଅମିତକେ ଫେର୍ ଘେ CM duty ପଡ଼ିଛେ। ତ ଅମିତ ଯେନ୍ତା ଇନକେ ଆସ୍ବା ନିକେ ଫେର୍ ସୁଭି ବାବୁ ବି ପଲେଇ ଆସୁଛନ୍। ତିନି ଲୋକ ପଲେଇ ଆସୁଛନ୍। ଆଉ ମୋର୍ ବାପା ନିକେ ମୋର୍ ନାନୀକେ ସେନେ ଜୁଗିଛନ୍। ବେଲେ ବାପା ଆଜି ପଲାବେ ଆଉ ଉପର ବେଲି ଅମିତ ଆଉ ସୁଭି ଘରେ ଆସ୍ବେ ବାବୁ ଘରେ। ଆଉ ଇହାଦେ ମୋର୍ ବାପା ଖାଇ ପିଇକେ 3 ବଜେ ଆଡ଼େ ବାହାରିକି ଯିବେ। ସେନେ ଦୁଇ ମା ପୁଅ ରହେବେ, ହଁ, ଦୁଇ ମା ପୁଅ ବରଗଡ଼ ଥି ରହେବେ। ଆଉ ଅମିତ ଘରେ ଫେର୍ ଇନକେ ପଲେଇ ଆସ୍ବେ। CM programme ଅଛେ, CMର ପ୍ରୋଗ୍ରାମ୍ ସରଲା ପରେ ଫେର୍ 18 ତାରିଖ ମିଶିକରି ଫେର୍ ମା, ସୁଭି ଆଉ ଅମିତ କରି ଫେର୍ ସବ୍ ପଲାବେ। ତ ଯଦି ହେବା ବେଲେ ଆଜ୍ ସନ୍ଧ୍ୟାରେ ଟିକେ ଦେଖମା, ଆଉ ଆସ୍ବେ ଯଦି ବେଲେ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଆଉ ଇଟା ଦେଖୁନ୍, ଇଟା ଆଜିର ରନ୍ଧା ବଢ଼ା। ଆଉ ଆଜି ତ ସାଧା ପୁରାପୁରି। ବେଲେ ଇଟା ଆମିଲ୍ ଆଜି କରାହେଇଛେ, ଆମିଲ୍, ତାପରେ ଭଜା ଭୁଜି। ଆଉ ଇଟା ଛତି ନିକେ ଆମର୍ ଘରେ ପୁଆଲ୍ ଛତି ଇଟା ହେଇଥିଲା ଦୁଇ ତିନିଟା, ବେଲେ ବଡ଼ ବଡ଼ଟା। ବେଲେ ଇଥିରେ ଅଏଲ୍ ଟିକେ ଦେଇ ଦେଇ କରି ଇଟା ଭାଜି ଦେଇଛୁଁ ତାୱାରେ। ଇଟା ଲଟକି ଗଲାନ, ଟିକେ ହେଲା ପରେ ହେଇକରି ଇଟା ବାହାରବା। ଆଉ ବେଲେ ଇଟା ତ ବର୍ଷା ଯେନ୍ ହଉଛେ ନିକେ, ଯେନ୍ ହିସାବେ ବର୍ଷା, ଶାଗ୍ ସୁଗ୍ ଖାଇବାର୍ ଲାଗି ଅସ୍କର ଲାଗିଯାଉଛେ ପୁରା। ସେ ଖାଲି କେଞ୍ଚୁଆ ମାନେ ରଙ୍ଗୁଥିବେ ଇହାଦେ। ଆଉ ହେଟା ଦାଏଲ୍ ବି ହେଇଗଲାନ। ଆଉ ଇଆଡ଼େ ଇଟା ଦେଖୁନ୍, କାଣା ଭର୍ତ୍ତା ଯେ ଆପଣମାନେ ଗେସ୍ କରୁନ୍। ଆଉ ଇଟା ହଉଛେ କଦଲୀ ଭର୍ତ୍ତା। କଦଲୀ ଭର୍ତ୍ତା ପୁରା ବଢ଼ିଆ ସେ କରାହେଇଛେ। ଆଉ କଦଲୀ ଭର୍ତ୍ତା ହେଲାନ, ଆଉ ଇଟା ହେଲାନ ଆମିଲ୍, ସମସ୍ତଙ୍କର ପ୍ରିୟ ଜିନିଷ୍ ଇଟା। ଆଉ ଯେତେବେଲେ ବି ଆମର୍ ଘରେ ନନଭେଜ୍ ନାଇଁ ହୁଏ, ବେଶୀ କରି ଆମେ ମାସେରେ ନିକେ ସାତ୍ ଆଠ୍ ଥର ଆମେ ଆମିଲ୍ ହିଁ ଖାଉଥିମୁ। ଆଉ ଆମର୍ ମାମୁନ୍ ଏତେ ଆମିଲ୍କେ ପସନ୍ଦ କରୁଛେ, ଆଉ ଯେନ୍ ଦିନେ ଭାତ୍ ଖାଇବା କିନି, ସେଦିନେ ନିକେ ଖାଲି ପଚରାବା, "ଆମିଲ୍ ନି କରି, ଆମିଲ୍ ନି କରି" ବୋଲବା ଏତେ ସୁନ୍ଦର କରି। ବେଲେ ନାନୀ ନିକେ ଆଜି ତାର୍ ଲାଗି, ମୋର୍ ଝିଅ ଆଜି ଆମିଲ୍ ଖାଇବା ବୋଇଲେ, ଆଉ ହେଟା ଆମିଲ୍ ତାର୍ ଲାଗି ରାନ୍ଧି ଦେଇଛନ୍। ଇଟା ନିକେ ସେ ଝୁନି ଥିଲା ଟାଇମ୍ର ଭିଡ଼ିଓ ଦୁଇ ତିନିଟା ଥିଲା, ବେଲେ ସବୁ ଗ୍ୟାଲେରୀ ଫୁଲ୍ ହେଇଗଲାନ, ସବୁ ଡିଲିଟ୍ କରମି ବୋଲିକି ଛାଡ଼ିଦେସି, ମେମୋରି ହେଲେ ରହେବା ବୋଇଲି। ଆଉ ହେଟା ହେ ଟାଇମ୍ରେ ଭିଡ଼ିଓ ଛାଡ଼ି ନି ପାରୁଥାଇ, ଏନ୍ତା ମାର୍ ଲାଗନ୍ ଯେ କାଣା କହେମି। ଉପର୍ ଖଟ୍ ସେ ଛାଡ଼ିକରି ନିକେ ତଲେ ଶୁଇବାର୍ ଲାଗି ମାର୍ ଲାଗନ୍। ବେଲେ ନିକେ ମୁଇଁ ତଲେ ଗଲେ ତଲକେ ଆସନ୍, ଫେର୍ ଉପରକେ ଗଲେ ଉପରକେ ପଲେଇ ଆସନ୍। ଆର୍ ଆମର୍ ଘର୍ ଦୁଆର୍ ଆମେ ଆର୍ ସଫା ସୁତର୍ ନି କରୁଥାଇ ନ, ଯେନ୍ ମଜା ଲାଗୁଥିଲା। ସତେ ଛୁଆମାନେ ଥିଲେ ବେଶୀ ମଜା ବି ଆର୍ ସଜା ବି, ଡବଲ୍ ଦଶା ହେଇଯାଏସି। ଆଉ ଘର୍ ଦୁଆର୍ର ଅବସ୍ଥା ଏଇଟା କେନ୍ତା। ଆଉ ନିକେ ଏଇଟା ଖାଲି ଉତ୍ପାତ ହଉଛନ୍ ଇମାନେ ସମସ୍ତେ, ଆର୍ ଖାଲି କାଣା ଖାଇବେ ଯେ ସକାଳୁ ଚିନ୍ତା। ତାପରେ ଏଇଟା ଇସା ବନଉଥିଲା ଗୁରସ୍ର କାଣା, ତାପରେ ଏଇଟା ଆଦ୍ୟା ହାଡ଼େ ଚକୋସ୍ ଖାଉଥିଲା। ଆଉ ନିକେ ଇଟା ଇହାଦେ ନିକେ ରାତିର୍ କି ଦିନର୍ ଭିଡ଼ିଓ ଯେ କିଏ ଜାନେ କହି ନି ପାରେ, ଏଇଟା ହେତେ ଦିନ ହେଇଗଲାନ। ଲାଗୁଛେ ଏଇଟା ମାନେ ସନ୍ଧ୍ୟା ଟାଇମ୍ର ଭିଡ଼ିଓ ଭଲିଆ ଲାଗୁଛେ। ଆଉ ଏଇଟା ଗୁରସ୍ ବେଲେ କାଣା କଫି ବନାବା, ଖାଲି କଫି ହିସାବେ ପିଉଛେ, ଯେତେ ମନା କଲେ ବି ମାନେନି। ବେଲେ ଆଉ ନିକେ ଆଉ ଗୁଟେ ଭିଡ଼ିଓଟେ ବି ଥିଲା। ଆଉ ମୋର୍ ବଡ଼ି ବି ପକେଇଦେଲା ହେଟା, ମାନେ ଯେନ୍ଟା ମାନେ ଫେସବୁକ୍ରେ ଦେଖିଥିବେ ବେଲେ ଦେଖିଥିବେ ହେଟା ମାନେ ସବୁ। ଆଉ ଏଟା ନିକେ, ଏଟା ଗୁଟେ ଭିଡ଼ିଓ ଥିଲା ଝୁନି ଘରେ ଥିଲା ଟାଇମ୍ରଟା। ଆଉ ଏଟା ମୁଇଁ ବରା ବନେଇଥିଲି। ଆଉ ଏଟା ନିକେ ସକାଲର ଭିଡ଼ିଓ ଥିଲା। ଏଟା ବି ଥିଲା ବେଲେ ଛାଡ଼ି ଦେସି ବୋଇଲି। ଆଉ ଦେଖୁନ୍, ମସ୍ତ ବରା ହେଇଛେ। ଏଟା ଖାଲି ବିରି ଦେଲେ ନିକେ ବହୁତ ବଢ଼ିଆ ପୁରା ବରା ହେସି। ଆଉ ପୁରାପୁରି ବହୁତ ସଫ୍ଟ ହେସି ଏଇଟା। ଆଉ ଏଇଟା ସବୁ ମିସିଙ୍ଗା ପତର ବି ଟିକେ ଦେଇଥିଲି ନିକେ, ମିସିଙ୍ଗା ପତର ବି ଦେଇ ଦେଇଛେ। ଆଉ ଇଆଡ଼େ ଏଇଟା ରନ୍ଧା ବଢ଼ା ଟାଇମ୍। ରନ୍ଧା ବଢ଼ା ବେଲେ ଏଇଟା ନିକେ ସପୁରୀ ଖଟା କରବାର୍ ଲାଗି ଏଇଟା କାଟି କୁଟା ସାଇଲିନ, ଇଆଡ଼େ ଭାତ ବସେଇ ସାଇଲିନ। ଆଉ ଇଆଡ଼େ ଏଇଟା ଦହିବରା ବି ଏଇଟା ବନା ହେଇଥିଲା ସକାଲୁ। ଏଇଟା ଏତ୍କି ଟିକେ ଦହିବରା ବି ଥିଲା। ଆଉ ବାକି ଏଇଠୁ ରନ୍ଧା ବଢ଼ା ଚାଲିଛେ। ଆଉ ଏଇଟା ଆମେ ଯେନ୍ ମା ଘରକେ ଗଲୁ ବରଗଡ଼, ତାର୍ ଆଘର୍ ଦିନର୍ ଭିଡ଼ିଓ ଏଇଟା। ବେଲେ ଏଇଟା ମୁଇଁ ଆଉ ଛାଡ଼ବାର୍ ଲାଗି ପାସରି ଦେଲି, ରହିଗଲା ଯେ ରହିଯାଇଛେ। ବେଲେ ଏଇଟା ଏଇ ଦିନଟେ ଭିଡ଼ିଓ ଆଉ କାଣା ବନାମି, ସମକର୍ ଚକ୍କର୍ ଥି ମଜା କରୁଥିଲୁ ଯେ ନିକେ ଭିଡ଼ିଓ ବନାବାଟା ବି ପାସରି ହେଇଯାଉଥିଲା। ବେଲେ ଏଇଟା ଟିକେ ଟିକେ ଭିଡ଼ିଓ ଥିଲା ଯେ ନିକେ ମୁଇଁ ହେଥିର୍ ତ ବୋଲଛେ, ଆଜି ସବୁ ମିକ୍ସ ଭିଡ଼ିଓ ଦେଖିବେ ସବୁ ଦିନରଟା। ତାପରେ କାଲିଠାନୁ ଏତକର୍ ସବୁ ରିଏଲ୍ ଭିଡ଼ିଓ ସବୁ ଆସ୍ବା, ରିଏଲ୍ ବେଲେ ମୋର୍ ଘରର୍ ଭିଡ଼ିଓ ମାନେ। ଆଉ ନିକେ ଆଜି ଇଟା ତ ଆଘର୍ ଭିଡ଼ିଓ ଏକା, ବାକି ମୁଇଁ ଯେନ୍ ଭଏସ୍ ଓଭର୍ ଦଉଛେଁ, ଇଟା ନିକେ ମୋର୍ ବାର୍ଥଡେ ସରିଲା ପରଟା ଏକା। ଆଉ ଇଟା ଦେଖୁନ୍, ଇଟା ମୋର୍ ବାର୍ଥଡେ ଆମେ ସେଲିବ୍ରେଟ୍ କରୁଥିଲୁ। ବେଲେ ଇ ଭାଇ ମାନେ ନିକେ ମତେ ପୁରା ବହୁତ ବଡ଼ ସରପ୍ରାଇଜ୍ ଦେଲେ। ଆଉ ଇଟା D98 ଯେନ୍ ଅଛେ, ରେଷ୍ଟୁରାଣ୍ଟ ଅଛେ, ଆମେ ତ କେଭେ ନି ଯାଇଥାଇ, ମୁଇଁ ବି ନି ଯାଇଥାଇ। ବେଲେ ସେନ୍କେ ନେଲେ ଆଉ ନିକେ କେକ୍ ଫେକ୍ ଆନିକରି ପୁରାପୁରି ଯେତ୍କି କରିଛନ୍। ତ ସେଥିର୍ ଲାଗି ନିକେ ବହୁତ ବଡ଼ ବଡ଼ thank you ମୋର୍ ଅମରଜିତ୍ ଭାଇ ଆଉ ରୁନା ଭାଇ ଲାଗି, ଆଉ ଏତ୍କି ବଡ଼ ସରପ୍ରାଇଜ୍ ଦେବାର୍ ଲାଗି। ତ ଏଇଟା ଆମେ ଏଇନା କେକ୍ କାଟୁଥିଲୁ, ମାମୁନ୍ ବି ଯାଇଥିଲା। ଆଉ ଏଇଟା ତ ମୁଇଁ ପୁରା କେନ୍ତା ଶାଢ଼ୀ, ବେଲେ ଆମର ଆକ୍ଚୁଆଲି ମିଟିଂଟେ ଥିଲା ବେଲେ ମୁଇଁ ପୁରା କେନ୍ତା ଘେଟିଆ ଶାଢ଼ୀ ଗୋଟେ ପିନ୍ଧିକରି ଯାଇଥିଲି, ମୁଇଁ ଭାବି ବି ନି ଥାଇ ଏନ୍ତା ହେବା ମୋର୍ ସାଙ୍ଗେ ବୋଲିକିରି। ତ ଏଇଟା ମ୍ୟୁଜିକ୍ ବାଜୁଛେ ବୋଲିକି ନିକେ ମୁଇଁ ଏଇଟା ଭଏସ୍ ଓଭର୍ ଦେଇ ଦଉଛେ। ଫେର୍ ଘେନ୍ ନିହେଲେ ଯେନ୍ ପ୍ରୋବ୍ଲେମ୍ ହଉଛେ, ଭିଡ଼ିଓ ଛାଡ଼ବାଟା ମୁସ୍କିଲ୍ ହେଇଯାଉଛେ ପୁରାପୁରି, ଡାଇରେକ୍ଟ ପୁରା ୟୁଟ୍ୟୁବ୍ରୁ ଡିଲିଟ୍ ହେଇଯାଉଛେ ଭିଡ଼ିଓ। ବେଲେ ନିକେ ମୁଇଁ ତ ପୁରା ଡରି ଡରିକି ଛାଡ଼ୁଛେଁ। ମାମୁନ୍ର ଭିଡ଼ିଓ ତ ମୁଇଁ ପୁରା ପ୍ରାୟ କମ୍ ହିଁ କରୁଛେଁ। ଆଉ ମାମୁନ୍ର ଭିଡ଼ିଓ ହିଁ ଡିଲିଟ୍ ହେସି ବେଶୀ କରି, ଇଆଡ଼ୁ ସିଆଡ଼ୁ କାଣା ଯଦି ହେଇଯାଇଥିବା ବେଲେ। ବାକି ଦେଖୁନ୍, ସେ ଥରେ ନିକେ ହେନ୍ତା ରୁଟି ବେଲୁଥିଲା, ଏନ୍ତା ଅଟାରେ ରୁଟି ବେଲୁଥିଲା ବେଲେ ସେଟା ଭିଡ଼ିଓ ଡିଲିଟ୍ ହେଇଗଲା। ବେଲେ ମୁଇଁ ସେଟା ମାନେ ଭାବଲିନ, ସେଥିର୍ ଲାଗି ନିକେ ଟିକେ ଟିକେ ହେଟା ଭିଡ଼ିଓ ମାନେ ବନାସି। ଆଉ ବହୁତ ଏନ୍ଜୟ କଲୁ, ପୁରା ମସ୍ତ। ଆଉ ଏଇଟା ଦେଖୁନ୍, ଏଇଟା ନିକେ ଅମିତ ଘରେ ମାନେ 4 ବଜେ ପହଞ୍ଚି ଗଲେ, ସୁଭି, ଅମିତ ଆର୍ ବାବୁ କରି। ଆଉ ବାପା ଆଉ ନାନୀ କରି ବରଗଡ଼ରେ ଅଛନ୍, ଦି ମା ପୁଅ। ବାପା ରନ୍ଧା ବଢ଼ା କରୁଥିବେ ତାକର୍ ମାନ୍ ଲାଗି, ସେନେ ଖାନା ପିନା କରୁଥିବେ ସେମାନେ। ଆଉ ଇମାନେ ଇଆଡ଼େ ଆଇସଛନ୍, ଆଉ ମା ବି ତ ଇନେ ଅଛେ ଏକା। ଆଉ ଆଜି ମୋର୍ ବାର୍ଥଡେ ଥିଲା ବେଲେ ଇମାନେ ହେଟା ଆସଲେ କେକ୍ ଧରିକରି, ବେଲେ ଆଜି ଫେର୍ ସେଲିବ୍ରେଟ୍ କରମୁ, ଇହାଦେ କେକ୍ କାଟମୁ ଏଇଟା। ଆଉ ଖାନା ପିନା ବି ଅଧା ବନା ହେଇଛେ, ଆଉ ଅଧା ନିକେ ହୋଟେଲରୁ ହେଟା ଅର୍ଡ଼ର କରିଦେଇଛେ। ଆଉ ରନ୍ଧା ବଢ଼ା ଆଉ କାଣା କରମୁ? ବେଲେ ଏଇଟା ମାମୁନ୍ ଆରୁ ବାବୁ କରି ଏଇଟା ଦେଖୁନ୍ କେନ୍ତା ମାର୍ ଲାଗୁଛନ୍। ଯେତେବେଲେ ଥିବେ ନି ଖାଲି ମାର୍ ଲଗା ଇମାନଙ୍କର। ବାବୁ ନିକେ ଭ୍ୟାକ୍ସିନ୍ ବି ନେଇଛେ ଆଜି, ଇଞ୍ଜେକ୍ସନ୍ ନେଇଛେ ପୁରା ତିନିଟା, ସେଥିର୍ ଲାଗି ବି ନିକେ ଏଟା ବୁଲେଇ ବୁଲା ଆନଲେ। ଏଇଟା ଦେଖୁନ୍, ଏଇଟା ନିକେ କେକ୍, ଏଇଟା ଅମିତ ଘରେ ଗୁଟେ ଆନିଛନ୍, ଆଉ ଗୁଟେ ଏଇଟା ମୋର୍ ସାଙ୍ଗ ପଠେଇ ଦେଇଛେ। ଆଉ ଏଇଟା ମାମୁନ୍ ତଲ୍ ଉପରେ ହେଇଗଲାନ କେକ୍ କାଟବାର୍ ଲାଗି। ଇଶା, ଆୟୁଷ ମାନେ ଯାଇଛନ୍ ମୀନା ବଜାର ଯେ ନିକେ ଅଟକ ଟିକେ ଅଟକ ବୋଲଛେ। ଆଉ ସୁଭି ବାବୁ ଘରେ ବି ସମସ୍ତେ ଆସିଛନ୍। रुक, रुक। ठीक है, ठीक है। ओए। आगे महारानी, आगे। महारानी आ गई, महारानी। महारानी आ गई। ଆଜି ମାଇ ଭାଞ୍ଜି କେକ୍ କାଟବେ। ଆଉ ଗୁଟେ କେକ୍ ସକାଲୁ କାଟଲା ନା ମାମୁନ୍, ଇହାଦେ ଆର୍ ଦୁଇଟା, ବାବୁ ଆଉ ମାମୁନ୍ କାଟବେ। ମୁଇଁ। ରହ, ରହ, ଦିଦି ଆସୁ, ଦିଦି ଆସୁ ବେଟା। दोनों, दोनों काटना, दोनों काटना। One and two, two. Happy birthday କହିଲୁ? Happy birthday କହିଲୁ? ବାବୁ, ହ୍ୟାପି ବାର୍ଥଡେ କହ ତ ଧନ। ହ୍ୟାପି ବାର୍ଥଡେ କହିଦେ। ହ୍ୟାପି ବାର୍ଥଡେ। ହ୍ୟାପି ବାର୍ଥଡେ କହିଦେ। ହ୍ୟାପି ବାର୍ଥଡେ। ଇଆଡ଼େ, ଇଆଡ଼େ ଦେ। ଏ, ଲୋଲି। ମାମୁନ୍ ଚୋରି ଚୋରି ଖାଉଛୁ। ମାମୁନ୍ ଚୋରି ଚୋରି। ଖାଇଦେ, ପଛେ ଖାଇଦେ। କର, କର। ଦେଖିକରି। ବାବୁ ଡରିଗଲା। କାଟ। To you. ହଁ, ଜଲଦି ସାରୁ। Hold up right. Phone ଆଉଛେ। ହଁ, ଜଲଦି ଆ ପରେ। ବାବୁ। ଠିକ୍ ହେ, ପଲା ରେ। ନି ଟେଷ୍ଟିଂ କରେ, ଫାଟିଗଲା। ଇଆଡ଼େ ଦେଖ ତ। ଇଆଡ଼େ ଦେଖ। ବର୍ଥଡେ କରୁଛେ ଦେଖ। ଏନେ ବସିକି ଖା, ତୋଟା ହେ ଦିଆ, ହେ ଦେ, ହେ ଦେ, ହେ ଦେ। ତ ମୋର୍ ବାର୍ଥଡେ ସ୍ପେଶାଲ ଦେଖୁନ୍ ଆଜି କାଣା କାଣା ହେଇଛେ ଯେ। ଆଉ ଇଟା ସକାଲର ଖାନା ପିନା ସବୁ ଇଟା ଅଛେ, ତାହେଲେ ଇଏ ଖାଇନି ଆସି। ଆଉ ଇଟା ଦେଖୁନ୍ ମସରୁମ ଚିଲି, ଆଉ ଇଟା ନିକେ ଭେଜ କୁନ୍ଦନ ମସଲା, ଆଉ ଇଟା ଘରେ ଆଜି ଆମେ ପନିର ବନେଇଥିଲୁ, ଆଉ ରୁଟି, ଆଉ ଇଟା ନାନ୍। ଇଟା ଅଛେ ଆଜିର ସ୍ପେଶାଲ ଖାନା। ଏଟା ନିକେ ଫଟୋ ମାନେ ଗୁଟେ ଗୁଟେ ଉଠାଲୁ ହେଟା ସମସ୍ତେ, ଆଉ ଖାନା ପିନା କରବେ, ଆଉ ଅମିତ ବେଲେ ଇହାଦେ ଆମକୁ 11 ବାଜିଗଲାନ, ଆଉ ଏଟା ସବୁ ଲେଟ୍ ପ୍ରୋଗ୍ରାମ ହେଇଛେ। ବେଲେ ହେଟା ପନିର ଆଉ ରୁଟି ହେଟା ତ କରିଥିଲୁ ଏକା, ଲାଷ୍ଟ ମୋମେଣ୍ଟରେ ହେଟା ଫେର୍ ମସରୁମ ହେଟା ନାନ୍ ନୁନ୍ ହେଟା ମଗାଲୁ, ଆଉ ଇହାଦେ ହେଟା ଖାନା ପିନା କରବେ ଆଉ ହେଟା ପଲାବେ। ବେଲେ ଏଟା ସବୁ ବାଢ଼ି ବୁଢ଼ା ଦେଲିନ ଏଟା ଦେଖୁନ୍ ସମସ୍ତଙ୍କର ଲାଗି। ଆଉ ଇହାଦେ ଖାନା ପିନା କରମୁ। ଏଟା ଏଇଠି ଦେ ଦେ। ଆର ଫୋନ୍ ଥିବ। ଖାଇବା। ମଝି ବସା, ମଝି ବସା। ମତେ ଦେ। କେନ୍ତା ହେବା ଅବସ୍ଥା କାଲି କିଏ ଜାନବା। ହେନ୍ତା କି ବସି ଯାଇଥିତୁ। ଢାପିଲୁ ତ? ମୁହଁ ଢାପି ଦେ, ମୁହଁ ଢାପି ଦେ। ବାଏ ବାବୁ। ଚାଲ, ସୀମା ଚାଲ। ଦୁନିଆ ଯାକର କାମ ଅଛି କାଲି ଫେର୍। ଆଉ ଇଟା ଦେଖୁନ୍, ଇଟା ନିକେ ଅମିତ ଯେନ୍ ଡ୍ୟୁଟିରେ ଆସିଥିଲା, ସିଏମ୍ ପ୍ରୋଗ୍ରାମ ଥିଲା ଯେନ୍ ଆମର୍ ମୋହନ ମାଝୀ ଆସିଥିଲେ, ତ ତାଙ୍କର୍ ଇଟା ଆମେ ୱେଲକମ୍ ବି କଲୁ, ଆଉ ଇଟା ସମସ୍ତେ ଅମିତ ସାଙ୍ଗେ ଫଟୋ ବି ଉଠାଲୁ, ଆଉ କେତେ ଖୁସ୍ ଲାଗୁଥିଲା ପୁରା ନି କହନ। ଅମିତକେ ମୁଇଁ ଫାର୍ଷ୍ଟ ଟାଇମ୍ ତାର୍ ଡ୍ରେସ୍ରେ ମୁଇଁ ଡ୍ୟୁଟିରେ ଦେଖିଲି, ଆଉ ଆଗରୁ ତ ନି ଦେଖିଥାଇ, ସେଥିର୍ ଲାଗି। ଆଉ ଇଟା ଦେଖୁନ୍, ସବୁ ମନ୍ତ୍ରୀମାନଙ୍କର ସାଙ୍ଗେ ଫଟୋ ମାନେ ଉଠାଲୁ, ଆଉ ଆମର୍ ସିଏମ୍କେ ବି ଆମେ ୱେଲକମ୍ କଲୁ। ଆଉ ଇଟା ଆମର୍ ମୁକେଶ ମହାଲିଙ୍ଗ ଅଛନ୍, ଆରଡି ମିନିଷ୍ଟର ଅଛନ୍, ଆଉ କେତେ ଖୁସ୍ ଲାଗଲା।